ହ୍ୟାଲୋ ଫ୍ରେଣ୍ଡସ୍, ଚାଲୁନ୍ ଆଜି ବୁଲିଯିମା ଆମେ ନୂଆପଡ଼ା କୋର୍ଟକେ। ସେନେ କିଛି କାମ ଅଛେ, ହେନେ ଗଲେ ଆପଣଙ୍କୁ କହିବି। ଚାଲୁନ୍। ଦେଖୁନ୍, ଏଇଟା ଆମେ ପହଞ୍ଚି ଗଲୁ ନୂଆପଡ଼ା। ବହୁତ ଭିଡ଼ ହେଇଛନ୍ ଆଜି କୋର୍ଟରେ। ଏଇଟା ଆଜି ରାଷ୍ଟ୍ରୀୟ ଲୋକ ଅଦାଲତ ବସିଛେ। ରାଷ୍ଟ୍ରୀୟ ଲୋକ ଅଦାଲତ କାଣା ଯେ, ଏନେ ବହୁତ ଫାଇନାନ୍ସ ଆଉ ବ୍ୟାଙ୍କ, ଏନ୍ତା ଇଲେକ୍ଟ୍ରିକ୍ ଅଫିସ୍ ଇ ତରଫରୁ ଯେନ୍ କଷ୍ଟମର୍ ମାନେ ତାଙ୍କୁ ଠିକ୍ ଟାଇମ୍ରେ ପେମେଣ୍ଟ ନାଇଁ କରବାର୍, ତାଙ୍କୁ ନୋଟିସ୍ ଯାଇଥିସି। ସେମାନେ ଏଇ ରାଷ୍ଟ୍ରୀୟ ଲୋକ ଅଦାଲତକେ ଆଏସନ୍ ଆଉ ଏନେ କିଛି ଆପସି ବୁଝାମଣା କରିକରି କିଛି ପଇସା ଦେଇକରି ସର୍ଟ ଆଉଟ୍ କରସନ୍। ତ କଷ୍ଟମର୍କେ ଗୋଟେ ଥର ଚାନ୍ସ ଦିଆହେସି ଯେ ଇନେ ଆସୁନ୍, ଆସିକିରି ପେମେଣ୍ଟଟା କିଛି କରିକିରି ସର୍ଟ ଆଉଟ୍ କରୁନ୍ ବୋଲିକରି। ଭିତରେ ବହୁତ ଭିଡ଼ ଥିଲା, ତ ଭିତରକେ ଜାଗା ନାଇଁ ଥାଇ ଭିତରକେ ଯିବାର୍ ଲାଗି, ଏତେ ଭିଡ଼ ଥିଲା। Bank of India, bank of Baroda, ସ୍ୱତନ୍ତ୍ର ଏନ୍ତାକି ଫାଇନାନ୍ସ, ଉତ୍କଳ ସ୍ମଲ୍ ଫାଇନାନ୍ସ ବ୍ୟାଙ୍କ, ଓଡ଼ିଶା ଗ୍ରାମ୍ୟ ବ୍ୟାଙ୍କ, ବହୁତ ସାରା ବ୍ୟାଙ୍କ ଆସିଥିଲେ, ଯେନ୍ଟାକି ସେ କଷ୍ଟମର୍ମାନଙ୍କୁ ଏନ୍ ଟି PWDL, ଏଇଟା ଇଲେକ୍ଟ୍ରିକ୍ ଅଫିସ୍ ତରଫରୁ ଆସିଥିଲେ। ତ ବହୁତ ସାରା ଭିଡ଼ ହେଇଥିଲା। କଷ୍ଟମର୍ ମାନେ ଆସିକିରି କିଛି କିଛି ପଇସା ପେ ବି କଲେ ଆଉ ଆମେ ବି ଆସିଥିଲୁ ଆମର ଆର୍ଟିଓରୁ। ତ ଦେଖୁନ୍, ଏଇଟା ବି ଏଇଟା ଫାଇନାନ୍ସ ତରଫରୁ ଏଟା। କୋର୍ଟର ବାହାରେ ଗୋଟେ ବଢ଼ିଆ ଦୃଶ୍ୟଟେ ଦେଖିଲି। ଭାରତର ସମ୍ବିଧାନର ଗୋଟେ ଷ୍ଟିଲ୍ର ନେମ୍ ପ୍ଲେଟ୍ ଲାଗିଛି। ବହୁତ ସୁନ୍ଦର ହେଇଥିଲା, ବହୁତ ବଢ଼ିଆ ଲାଗିଲା।